ଲଢ଼େଇଟା ସେହି ମାନଙ୍କର ଲାଗି ହେ। ଆଉ ଯେନ୍ ମାନେ ଭାବୁଛନ୍ କି ଇ ଲଢ଼େଇଟା କେନ୍ସି ବ୍ୟକ୍ତି ବିଶେଷଙ୍କର ବିରୁଦ୍ଧରେ ହେ, ମୁଇଁ କହିଦେବା ଲାଗି ଚାହୁଁଛେ, ଇ ଲଢ଼େଇଟା କେନ୍ସି ବ୍ୟକ୍ତି ବିରୁଦ୍ଧରେ ନାଇଁ ସେ, ପର୍ସନାଲି ବିରୁଦ୍ଧରେ ନାଇଁ ସେ। ଇ ଲଢ଼େଇଟା ସେଇ ଦୁର୍ନୀତିକାରୀ ଲୋକ ଯେନ୍ ମାନେ କି ତାକେ ପ୍ରଶ୍ରୟ ଦଉଛନ୍, ସେଇମାନଙ୍କର ବିରୁଦ୍ଧରେ, ଯେନ୍ ମାନେ କି ପରିବର୍ତ୍ତନର ଆବାଜକେ ଦବେଇ ଦେବା ଲାଗି ଚାହୁଁଛନ୍, ସେଇମାନଙ୍କର ବିରୁଦ୍ଧରେ। ସରକାରୀ ଅଫିସର ମାନକେ କିଛି କହୁଛନ୍ କି ମୋର୍ ସମୟ ଇମାନକେ ଟାର୍ଗେଟ କରସି ବୋଲିକରି, ସେଇ ସରକାରୀ ବାବୁ, ସେଇ ନେତା, ସେଇ ଅଫିସର ସମସ୍ତଙ୍କୁ ମୁଇଁ ଆଜି ହାତ ଯୋଡ଼ିକରି କହିଦେବା ଲାଗି ଚାହୁଁଛେ ଆଉ କ୍ଲିୟର କରିଦେବା ଲାଗି ଚାହୁଁଛେ, ଆପଣ ମାନେ ଲୋକଙ୍କର ସେବା ଲାଗି ଲଢ଼ିଥିସନ୍ ଆଉ ସେଇ ସେବାକେ ମୋର୍ ସମୟ ଗ୍ରାଉଣ୍ଡ ଜିରୋକେ ଯାଇକରି ସମର୍ଥନ ବି କରିଥିସି, ଲୋକଙ୍କର ସାମ୍ନାକେ ରଖିଥିସି। ହେଲେ କିଛି ଲୋକ ଇ ଜାଗାରେ ଯେନ୍ ଦୁର୍ନୀତିରେ ଲିପ୍ତ ରହିଥିସନ୍, ସେଇମାନକେ ଯାଇକରି ମୋର୍ ସମୟ କଡ଼ା ପ୍ରଶ୍ନ ପଚରିଥିସି। ଆଉ ସେଇ ପ୍ରଶ୍ନକେ ଦେଖିକରି କିଛି ଲୋକ କହେସନ୍ କି ଇ ସରକାରୀ ବାବୁଙ୍କର ବିରୋଧରେ। ହେନ୍ତା ନାଇଁ ସେ ଆଜ୍ଞା, ସବୁ ସରକାରୀ ବାବୁଙ୍କର ବିରୋଧରେ ନାଇଁ ସେ। ମୁଇଁ ସେଇମାନକେ କୋଟି କୋଟି ପ୍ରଣାମ କରସି, ଯେନ୍ ମାନେ କି ଗ୍ରାଉଣ୍ଡ ଜିରୋରେ କାମ କରସନ୍, ଲୋକଙ୍କର ଲାଗି କାମ କରସନ୍। ହେଲେ କିଛିଟା ହାତଗନ୍ତିଆ ଲୋକମାନଙ୍କର ଲାଗି ପୁରା ଡିପାର୍ଟମେଣ୍ଟ ବଦନାମୀ ରହିଥିସି। ଆଉ ସେଇ ହାତଗନ୍ତିଆ ଲୋକକେ ମୋର୍ ସମୟ ଲୋକଙ୍କର ସାମ୍ନାକେ ଆନିଥିସି। ହେଲେ କିଛି ଲୋକ ଇ ଜାଗାରେ ମୋର୍ ସମୟକେ ବଦନାମ କରବାର୍ ଲାଗି ପୁରା ସଂସ୍ଥାକେ ଜୁଡ଼ି ଦେସନ୍ କି କମ୍ୟୁନିଟିକେ ଏନ୍ତା କରସି ବୋଲି। ତ ସେଥିର୍ଲାଗି ଆପଣମାନକେ ଅନୁରୋଧ, ପୁରା ପଶ୍ଚିମ ଓଡ଼ିଶା ଇ ଯେନ୍ ଶକ୍ତି ଇହାଦେ ଦେଖୁଛେ, ଯେତ୍କି ଯୁବକ ଆଜ୍ଞା ମାନେ ଆସିଛନ୍ ଗୁଟେ ଆହ୍ୱାନରେ, ସେହି ଭିଡ଼କେ ଦେଖୁ ପଶ୍ଚିମ ଓଡ଼ିଶା। ଆଉ ଯେନ୍ ଆଜ୍ଞା ମାନେ ଲୋକଙ୍କ ଲାଗି ଆବାଜ ଉଠଉଛନ୍, ଅଞ୍ଚଳର ପରିବର୍ତ୍ତନ ଲାଗି ଆବାଜ ଉଠଉଛନ୍, ସେହିମାନଙ୍କର ଲାଗି, ସେହିମାନଙ୍କର ସାଙ୍ଗେ ନି ଘଟିଥିଲା ବି ଆଗାମୀ ଦିନରେ ଇ ମାହୋଲଟା, ଇ ଭିଡ଼ଟା ତାଙ୍କର ଲାଗି ଗୁଟେ ବହୁତ ବଡ଼ ବିରାଟ ତାକତ ହେବା ବୋଲିକରି ମୁଇଁ ଆଶା କରୁଛେଁ। ଆପଣମାନେ ଯେତ୍କି ଲୋକ ଆସିଛନ୍ ଇହାଦେ ଇନକେ, ସେହି ଆଜ୍ଞା ମାନକେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆପଣମାନକେ ମୁଇଁ ଆପଣମାନଙ୍କର ଋଣଟା ସୁଝି ନାଇଁ ପାରେ, ବାକି ଋଣଟା ସୁଝବାର୍ ମୁଇଁ ଚେଷ୍ଟା କରମି ମୋର୍ କାମ ମାଧ୍ୟମରେ। ଯେନ୍ ମାନେ କହୁଛନ୍ କି ମୋର୍ ସମୟକେ, ମୋର୍ ସମୟ ଗୁଟେ 420 ବୋଲି, କିଛି ଲୋକ କହୁଛନ୍ କି ଇତାନେ ସାର୍ଟିଫିକେଟ କାଣା ଅଛେ, ସେଇମାନେ ସାର୍ଟିଫିକେଟ ଦେଖବାର୍ ଲାଗି ଚାହୁଁଛନ୍। ତ ଆପଣମାନେ ଦେଖୁନ୍ ଭିଡ଼କେ, ଇ ଭିଡ଼ ଦଉଛେ ସାର୍ଟିଫିକେଟ, ଇ ଜନତା ଦଉଛନ୍ ସାର୍ଟିଫିକେଟ। ଯେହେତୁ ମୋର୍ ସମୟ ସାଧାରଣ ଜନତାଙ୍କର ଲାଗି ଲଢୁଛେ, ତାହେଲେ ଜନତା ହିଁ ସାର୍ଟିଫିକେଟ ଦେବେ। ଏଇ ଜାଗାରେ ଖାଲି କାଗଜ ଗୁଟେ ରହିଥିବା, ସାର୍ଟିଫିକେଟ ସେ ଜାଗାରେ ଲେଖା ହେଇଥିବା, କେନୁ ଗୁଟେ କେନ୍ ଲୋକମାନେ ଘିନି ବି ଆନିଥିବେ, ସେନ୍ତା ବି ହେଇଥାଇପାରେ। କିନ୍ତୁ ଏଇ ଯେନ୍ ସାର୍ଟିଫିକେଟଟା ଆପଣମାନେ ଯାହାକେ ବି ଜାଗାରେ ମାଇକ୍ ଧରିକିରି ପଚରଉନ୍, ଯିଏ ବି ପଚରଉନ୍, ମୋର୍ ସମୟ ଇମାନକେ କାହାକେ ପର୍ସନାଲ ଫୋନ୍ କରିକି ଡାକିଛେ କାଏଁ? ଇ ଭିଡ଼ଟା ହଉଛେ ସତ୍ୟର ଭିଡ଼। ଆଉ ଇନୁ ଯେନ୍ ହିସାବରେ ତାକତ ଆସୁଛେ, ଆଗାମୀ ଦିନରେ ବିରାଟ ପରିବର୍ତ୍ତନ ହେବା। ଆପଣମାନେ ଯେନ୍ ଜାଗାରୁ ଆସିଛନ୍, ଯେନ୍ ଆଶା ନେଇକରି ମୋର୍ ସମୟକେ ଆଜିର ଦିନରେ ଆପଣମାନେ ସାହସ ଦଉଛନ୍, ସେଇ ସାହସକେ ଆଗାମୀ ଦିନରେ ଆଉ ବଢ଼ାଯିବା। ଆଉ ବ୍ଲକ ବ୍ଲକରେ ଯେନ୍ ଦୁର୍ନୀତି କରୁଛନ୍ ସରପଞ୍ଚ ବାବୁମାନେ କି ନେତା ବାବୁମାନେ, ସରକାରୀ ବାବୁମାନେ ଯେନ୍ ମିଲାମିଶା କରିଛନ୍, ମିତ ମାର୍ଶାତ ବସିଛନ୍, ସେଇମାନଙ୍କର ବିରୁଦ୍ଧରେ। ଇଟା ତ ଖାଲି ମୋର୍ ସମୟ ଆବାଜ ଉଠାଲା ବୋଲି ମୋର୍ ସମୟକେ କେସ୍ କରିଦେଲେ। ଆଉ କେତେ ଯୁବକମାନଙ୍କର ନାଁରେ କେସ୍ କରବେ, ଦେଖବାର ବାକି ରହୁଛେ। ଫେର୍ ଥରେ ମୋର୍ ବାର୍ତ୍ତା ଶେଷ କରବାର ଆଗରୁ ସମସ୍ତଙ୍କୁ ମୋର୍ ବହୁତ ବହୁତ ଧନ୍ୟବାଦ। ଆପଣମାନେ ଏତ୍କି ଦୂର ଦୂରରୁ ଆସିଲେ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଯେତ୍କି ମିଡ଼ିଆ ବନ୍ଧୁମାନେ ଆସିଲେ, ସେଇ ସମସ୍ତଙ୍କୁ ମୋର୍ ବହୁତ ବହୁତ ଧନ୍ୟବାଦ। ଇନ ଯେନ୍ ପ୍ରଶାସନିକ ଅଧିକାରୀ ଆଜ୍ଞାମାନେ ଆସିଲେ, ଯେନ୍ ଆମକେ ସାହାଯ୍ୟ କଲେ, ସେହି ଆଜ୍ଞାମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆମର ଯେନ୍ ଆମର ଆଡଭୋକେଟ୍ ଆଜ୍ଞା ଅଛନ୍, ସେହି ଆଜ୍ଞାମାନଙ୍କୁ ବହୁତ ବହୁତ ଧନ୍ୟବାଦ। ବିଭାଗ ଆଜ୍ଞା ଅଛନ୍, ଏସପି ଆଜ୍ଞା ଅଛନ୍, ସେହି ମାନକେ କୋଟି କୋଟି ଜୁହାର ଆଜ୍ଞା, ଆମକେ ଦେଲେ।